ହ୍ୟାଲୋ ଏଭ୍ରିୱାନ୍, ଜୟ ଜଗନ୍ନାଥ। କେମିତି ଅଛନ୍ତି ସମସ୍ତେ? ତ ଆଶା କରୁଛୁ ସମସ୍ତେ ଭଲରେ ଥିବେ। ତ ଆମେମାନେ ବି ବହୁତ ବହୁତ ଭଲରେ ଅଛୁ। ତ ଏଇଟା ବହୁତ ଦିନ ପରେ ପୁଣି ବ୍ଲଗ୍ ବନେଇଲି। ଆଉ ଦେହ ବି ଭଲ ନଥିଲା, ଥଣ୍ଡା, କାଶ, ଜର ସବୁ ଏକା ସାଙ୍ଗରେ ସବୁ ଆସିଯାଇଥିଲା। ତ ଆବାଜ ବି ଜାଣିପାରୁଥିବେ ଟିକେ ଟିକେ, ଆବାଜ ବି ଏତେ ସୁଧରିନି ଭଲସେ। ତ ଏଠି ମାନେ ଘର ସଫା କରୁଛି। ଏତେ ଦିନ ସଫା ହେଇଥିଲାନି ଘର, ବହୁତ ଜୁବ୍ରା ବି ହେଇଯାଇଥିଲା, ସେ ଚାରିଆଡ଼େ କୋଣ ଗୁଡ଼ାରେ ଜମା ହେଇଥିଲା। ଆଉ ଘର ବି ପୁଛାପୁଛି କିଛି ହେଇଥିଲାନି, ଝାଡ଼ୁ ପୋଛା କିଛି ହେଇଥିଲାନି, ତ ଟିକେ ବି ଭଲ ଲାଗୁଥିଲାନି। ତ ମୁଁ କହିଲି ମୁଁ ସଫା କରିଦେବା ଟିକେ ଘର। ଆଉ ଏତେ ବି ମୋତେ ଭଲ ଲାଗୁନଥିଲା ଯେ ମୁଁ ଘର ସଫା କରିପାରିବି କି, ହଁ, ଘର ଦ୍ୱାର ଟିକେ ସଫା କରିପାରିବି କହିକି। ତ ଏଠି ନା ମୁଁ ଭାବିଲି କି ପାଣି ଟିକେ ଢାଳି ଦେଇକି, ସର୍ଫ ଦେଇକି ଟିକେ ସଫା କଲେ ଭଲ ଲାଗିବ। ଖାଲି ଝାଡ଼ୁ ପୋଛାପୋଛି କିଛି ହେଇନି, ଖାଲି ଝାଡ଼ୁ ଲଗେଇ ଦଉଥିଲେ, ଛୁଆ ଗୁଡ଼ା ଝାଡ଼ୁ ଲଗେଇ ଦଉଥିଲେ, ଆଉ ସେଇଭଳିଆ ହିଁ ତ ଭଲ ବି ଲାଗୁଥିଲାନି। ତ ମୁଁ କହିଲି ଟିକେ ପାଣି ଢାଳିକି ଟିକେ ଧୋଇଦେବା, ଆଉ ହେଲେ ଭଲ ଲାଗିବ। ତ ସାମାନ ଗୁଡ଼ା ସବୁ ଉଠେଇତେ ପଡ଼େ ପୁଣି, ପାଣି ଢାଳିକି ଧୋଇଲା ବେଳକୁ ନା ସବୁ ଯେତିକି ତଳେ ଯେତିକି ଜିନିଷ ଅଛି ସବୁ ଗୁଡ଼ା ଉଠେଇବ, ତାପରେ ସଫା କରିବ, ଶୁଖିଲା ପରେ ପୁଣି ସେଗୁଡ଼ାକୁ ଓହ୍ଲେଇକି ରଖ ତା ଜାଗାରେ। ତ ସେଇଭଳିଆ ହିଁ ହୁଏ। ତ ଏଠି କିଛି ଜିନିଷ ମୁଁ ଝାଡ଼ୁ କରିକି ପୁଣି ବାଲ୍ଟି ଗୁଡ଼ା ସେଗୁଡ଼ା ମୁଁ ଝାଡ଼ୁ କରିକି ପୁଣି ତଳକୁ ଓହ୍ଲେଇ ଦେଇକି ରଖିଦେବି। ତାପରେ ସେପଟେ ଯେଉଁ ଡବା ଆଗା ଅଛି ଚୁଲି ପାଖରେ, ସେଇଗୁଡ଼ାକୁ ମୁଁ ଉଠେଇକି ଧୋଇ ସଫା କରି ସାରିଲା ପରେ, ସେଗୁଡ଼ା ଶୁଖିଲା ପରେ ଯାଇକି ସେଗୁଡ଼ା ମୁଁ ଓହ୍ଲେଇକି ରଖିବି। ତ ତଳ ଆଡ଼ୁ ଝାଡ଼ୁ ବି କରିଦେଉଛି, ଏପଟେ ଜିନିଷ ଗୁଡ଼ା ବି ସବୁ ଗୋଟେ ଗୋଟେ କରିକି ଉଠଉଛି। ଆଉ ତଳେ ଯେତିକି ଜିନିଷ ଥିଲା ସେଗୁଡ଼ାକୁ ବି ମୁଁ କିଛି ଉପରେ ରଖିଛି, ଆଉ କିଛି ବାଲ୍ଟି ଗୁଡ଼ା ଦେଖିପାରୁଥିବେ, ସେଇଗୁଡ଼ା ମୁଁ ଝାଡ଼ୁ କରିକି ପୁଣି ସେଇଠି ହିଁ ରଖି ଘୁରେଇଲି। ହେଲେ ସେଠି ପାଣି ଢାଳିଦେଲେ ସେଇଠି ସେଇଟା ଇଏ ହେଇଯିବ, ପାଣି ଝାଡ଼ୁ କରି ହେଇଯିବ, ବାଲ୍ଟି ପାଖରେ ଏତେ ରହିବନି ପାଣି। ଆଉ ସମ୍ଭବ ବି ନାଇଁ ନା ଡେଲି ପାଣି ଢାଳିକି ଧୋଇକି ସଫା କରନ୍ତି। ତ ପୋଛା ତ ଡେଲି ହିଁ ହୁଏ ଆଗରୁ, ତ ଦେହ ଖରାପ ହେଲା ପାଖରୁ ମୁଁ ଆଉ ପୋଛାପୋଛି ବି କରିଥିଲିନି କିଛି ନାହିଁ। ତ ପୋଛାପୋଛି ତ ଡେଲି ହିଁ ହେଉଥିଲା। ଫିର୍ ବି 2-3 ଦିନ, ମାନେ କିଛି ଦିନ ନ ପୋଛିଲା ବେଳକୁ ନା ବହୁତ ଅପରିଷ୍କାର ଲାଗେ। ତ ସେଇଥିପାଇଁ ମୁଁ କହୁଛି ଆଜି ଟିକେ ଭଲ ଲାଗିଲା, ତ ସେଇଥିପାଇଁ ମୁଁ କହୁଛି ସବୁ ଜିନିଷ ଗୁଡ଼ାକୁ ଉଠେଇ ଦେଇକି ଟିକେ ପାଣି ଢାଳିକି ଆଉ ତାକୁ ଟିକେ ସର୍ଫ ଦେଇକି ତାକୁ ଭଲସେ ଝାଡ଼ୁରେ ରଗଡ଼ିକି ଧୋଇଦେଲେ ଟିକେ ପରିଷ୍କାର ଲାଗିବ। ତ ଏପଟେ ମୁଁ ସାମାନ ଗୁଡ଼ା ସବୁ ଉଠେଇ ଦେଉଛି, ଆଉ ଏପଟେ ଆମର ଆଉ ଜଣେ ଅଛି, ସିଏ ଛୁଆ ଆମର, ସିଏ ସର୍ଫ ଦେଇକି ସିଏ ବି ମାନେ ଝାଡ଼ୁ କରିକି ସଫା କରତେ ସେ ମୋତେ ସାହାଯ୍ୟ କରୁଥିଲା ବହୁତ। ତ ସେପଟେ ମୁଁ ଚା ବି ଟିକେ ବସେଇଛି, ଭଲ ଲାଗୁଥିଲାନି ତ ମୁଁ ଟିକେ ଚା ପିଇଲେ ଟିକେ ଭଲ ଲାଗିବ। ତ ଚା ବି ଟିକେ ସେପଟେ ବସେଇଛି, ଚା ମୋର ହେଇଗଲାଣି, ଚା ପିଇବି। ଏପଟେ ଛୁଆଟା ମୋର ଦେଖ କେତେ ସେ ସାଙ୍ଗ ଦେଉଛି ମୋତେ। ସେ ତଳେ ସର୍ଫ ଦେଇକି ସେଠି ପାଣି ଢାଳିକି ସେ ତାକୁ ଝାଡ଼ୁ କରିକି, ତ ଫାଷ୍ଟ ସେ ଘର ଝାଡ଼ୁ କରିକି ଜୁବୁରା ଗୁଡ଼ା ସବୁ ବାହାର ବି କରିଦେଲା ସିଏ। ତାପରେ ହେଲା ପାଣି ଦେଇକି ସର୍ଫ ଦେଇକି ସିଏ ସଫା ବି ସିଏ ହିଁ କରିବ। ତ ସିଏ ଲାଗି ପଡ଼ିଛି ସଫା କରିବା ପାଇଁ। ତ ଦେଖୁନ୍, ସେପଟେ ସେ ଝାଡ଼ୁ ଆଣିକି ସେ ସବୁ ରଗଡ଼ିକି ସେ ଧୋଇବ। ତ ଧୋଇ ସାରିଲା ପରେ ପୁଣି ଘର ଶୁଖିଲେ ସେଠି ଷ୍ଟୋଭ୍ଟା ଅଛି, ସରି, ଚୁଲିଟା ଅଛି, ଚୁଲିକୁ ବି ସଫା କରତେ ହବ। ତ ସିଲିଣ୍ଡରକୁ ବି ସାଇଡ଼୍ କରତେ ହବ। ତ ବହୁତ ସଫା ଇଏ କରତେ, ସାଇଡ଼୍ କରି କରିକା ସଫା କରତେ ହୁଏ। ତ ମୋତେ ମୋ ଛୁଆ ମୋ ସାଙ୍ଗ ଦେଉଛି, ଆଉ ମୁଁ କିଛି କିଛି ଜିନିଷ ଉଠେଇ ଦେଉଛି, ସିଏ ଟିକେ ଟିକେ ଝାଡ଼ୁ କରିଦେଉଛି ପାଣି ଦେଇକି। ତ ଏଇଭଳି ଆଜି ମୋର କାମ। ବହୁତ ଝାଡ଼ୁ ପୋଛା କରି ସାରିଲା ପରେ ଆମର ଗାଧୁଆ ଗୁଧେଇ ହେବ। ନାସ୍ତା ଉସ୍ତା କିଛି ମୁଁ ବନେଇନି ସକାଳୁ, ଏଇଠି ଲାଗି ପଡ଼ିଛେ। ସକାଳୁ ତ ମୁଢ଼ି ଅଛି, ମୁଢ଼ି ଖାଇଦେବେ ସେମାନେ ମିକ୍ସଚର୍ ଆଣିକି। ନାସ୍ତା କିଛି ରୋଷେଇ କିଛି ହେଇ ହିଁ ନାହିଁ। ତ ମୁଁ ଆଗ ଘରଟା ଆଗେ ସଫା କରିଦେବା, ଶୁଖିଗଲା ପରେ ତାପରେ ଆରାମରେ ରୋଷେଇବାସ କରିବା, ଗାଧେଇବା। ତ ପ୍ରଥମେ ସଫା କରି ସାରିଲା ପରେ ସେମାନେ ନାସ୍ତା ଫାସ୍ତା କରିକି ପୁଣି ରୋଷେଇବାସ କରିକି ତ ଖାଇବା। ତ ଭିଡ଼ିଓ ଭଲ ଲାଗିଲେ ଲାଇକ୍ କରିଦେବେ, ସେୟାର କରିଦେବେ ଆଉ ଚ୍ୟାନେଲକୁ ସବସ୍କ୍ରାଇବ୍ କରିଦେବେ, ଜମାରୁ ଭୁଲିବେ ନାହିଁ। ଏତିକି ମୋ ନିହାତି କରିକି ଯିବେ, ସବସ୍କ୍ରାଇବ୍ ଆଉ ଲାଇକ୍ ସେୟାର ନିହାତି କରିକି ଯିବେ। ଆଉ ରୁମ୍ ଗୁଡ଼ା ନା ଏଇଠି ଏଇ ଯାଉ ସେ ଯୋଉଠି ଚୁଲି ରୋଷେଇ ହଉଛେ ନା, ସେ ଚୁଲି ପାଖରେ ତେଲ ଗା ଛିଟକି ଥାଏ ନା, ସେଗୁଡ଼ା ବି ଚିକଟା ଚିକଟା ହେଇଯାଏ। ସେ ଅଠାଳିଆ ଅଠାଳିଆ ଚିକଟା ଚିକଟା ହେଇଯାଏ, ସେଠି ଭଲ ବି ଲାଗେନି। ତେଣୁ ସର୍ଫ ଦେଇକି ଟିକେ ସଫା କରିଦେଲେ ପରିଷ୍କାର ଲାଗିବ। ତ ସେଇ ସେତକ ମୁଁ କରୁଛି। ଆଉ ଆଜି ଆଉ କିଛି ନାହିଁ, ବାସ୍ ଖାଲି ଏତିକି ହିଁ ଆମେ କାମ କରିଛେ। ତାପରେ ଆମେ ଭିଡ଼ିଓକୁ ଏଇଠି ହିଁ ଏଣ୍ଡ କରିଦେଲେ।